ଜୟ କୋଶଲ, ଜୟ ମା ରାମଚଣ୍ଡୀ। ଦେଖ ହୋ ଡବଲ ଇଞ୍ଜିନ୍ ସରକାର, ଚାଷୀ କେନ୍ତା ଉଷୋ କମ୍ପାନୀ ବାଲେ ଠକୁଛନ୍ ଯେ। ଦେଖ କେନ୍ତା ନୁକସାନ୍ ହେଇଛେ ଚାଷୀର। ଇ ଚାଷୀର ଯଦି ଏତ୍କି ନୁକସାନ୍ ହେଇଛେ ବେଲେ ଅର୍ ଲୋକର୍, ଅର୍ ଚାଷୀର୍ ମାନକର୍ କେତେ ନୁକସାନ୍ ହଉଥିବା। ଟିକେ ଦେଖ, ଆଁଖ୍ ଚିରି କରି ଟିକେ ସରକାର ଦେଖ, ଆଁଖ୍ ଖୁଲି କରି। ଆମର୍ ସମ୍ବଲପୁରୀ ଭାଷାରେ ଆଁଖ୍ ଚିରି କରି ବୋଲସୁଁ ଆଜ୍ଞା, କୋଶଲି ଭାଷାରେ। ଆପଣମାନେ ସରକାର କି ଲୋକ୍ ଖରାପ୍ ନାଇଁ ଭାବବେ, ଆମେ କୋଶଲ ମାଟିର୍ ଚାଷୀ ହୁଁ, ହେଥିର୍ ଲାଗି ଆଜ୍ଞା ଆଁଖ୍ ଚିରି କରି ବୋଲଛୁଁ। ଦେଖ ନିଅ ଟିକେ ସରକାର, କେନ୍ତା କମ୍ପାନୀ ବାଲେ ଚାଷୀମାନଙ୍କୁ ଠକୁଛନ୍ ଯେ, କେନ୍ତା ନୁକସାନ୍ ହେଇଛେ ଦେଖ। ଇଥୁଁ କମ୍ପାନୀକେ କିଛି ନାଇଁ କରିପାରନ୍ କେଁ? ଯେନ୍ କମ୍ପାନୀ ଭିଲ ତ କେନ୍ ଉଷୋ ମାରିଛନ୍ ଯେ ନାଇଁ ଜାନି, ହେଲେ ଯେନ୍ ଭିଲ୍ କମ୍ପାନୀ ନାଁରେ କମ୍ପ୍ଲେନ୍ ହଉଛେ ତାହାକେ ତାର୍ ଉପରେ କଡ଼ା କାର୍ଯ୍ୟାନୁଷ୍ଠାନ ନଉନ୍, ବହୁତ ଫାଇନ୍ ପକଉନ୍ କି ଏନ୍ତା ଦୁଇ ନମ୍ବର୍ କାମ୍ ଭୁଲ୍ ନାଇଁ କରେ। ସେ କମ୍ପାନୀକେ ପୁରା ସବୁଦିନ ଲାଗି ବ୍ୟାନ୍ କରିନଉନ୍ ଓ ତାହାକେ ବରକସ୍ ଫାଇନ୍ ପକଉନ୍ ଯେ ଅର୍ କେନ୍ସି କମ୍ପାନୀ ବାଲେ ଏନ୍ତା ଭୁଲ୍ କାମ୍ ନାଇଁ କରବେ। ଦେଖୁନ୍ କେନ୍ତା ନୁକସାନ୍ ହେଇଛେ ଯେ ଗୁଟେ ଚାଷୀ କେନ୍ତେ ଅର୍ ତାର୍ ଫାଇଦା ପାଏବା? କାହିଁ ଧାନ୍ ବାହାରୁଛେ ଓ କେନ୍ତା ସବୁ ଚକଡ଼ା ଖେନିଲେନ। ଦେଖୁନ୍, ଯେତେ ଉଷୋ କଷା ମାରଲେ କାମ୍ ନାଇଁ ଦେବାର୍। ଏନ୍ତା ଯଦି ଡୁପ୍ଲିକେଟ୍ ଉଷୋ ଦେବେ ବେଲେ ଚାଷୀ ଅର୍ ଚାଷ୍ କାଣା କରବା ଅର୍ ତାର୍ ଲାଭ୍ କାଣା ପାଏବା? କେତେ ନୁକସାନ୍ ହେଇଛେ ଦେଖ, ଗୁଟା ଡୁଲି ପୁରା ଉଷୋ କଷା ମାରି କରି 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 ପୁରା କେଚକେଚା ହେଇଗଲାନ ବି। ଆଉ ସେ ଉଷୋ, କିଛି ଉଷୋ କାମ୍ ନାଇଁ ଦେବା। ଦେଖୁନ୍ କେନ୍ତା ନୁକସାନ୍ ହେଇଛେ ଯେ। ଏନ୍ତା ଯଦି ବି ଚାଷୀ ଉପରେ ନୁକସାନ୍ ହେବା ବେଲେ ଚାଷୀ ଅର୍ ଚାଷ୍ କାଣା କରବା ଅର୍ ଲାଭ୍ କାଣା ପାଏବା? ଏନ୍ତା ଗୁଟା ଗୁଟା ଡୁଲି ପୁରା ଖେଇ ନଉଛନ୍, ପୋକ୍ ରୋଗ୍ ପୁରା କେନ୍ତା ହେଇଛେ ଦେଖୁନ୍। ଇଆଡ଼େ ଟିକେ କମ୍ ଲାଗିଛେ। ଦେଖୁନ୍, ଇଟା ଧାନ୍ ବାହାରି ବସଲାନ ଆଉ କେନ୍ତା ନୁକସାନ୍ ହେଇଛେ ଡୁପ୍ଲିକେଟ୍ ଉଷୋ ଦେବାର୍ ଲାଗି। ଚାଷୀ ସବୁ ପ୍ରୟାସ କରୁଛେ, ହେଲେ କେନ୍ସିଟା କାମ୍ ନାଇଁ ଦେବାର୍, ସବୁ ବିଫଲ୍ ହେଇଯାଉଛେ। କମ୍ପାନୀ ବାଲେ ଠକି ନଉଛନ୍ ଯେ। ସରକାରକେ ଅନୁରୋଧ କି ଆପଣମାନେ ଯେନ୍ତା ଚାଷୀ ଯେନ୍ ଆନ୍ଦୋଳନ କଲେ ପୁଲିସ୍ ପ୍ରଶାସନ ନେଇକରି ଟେକି ନେଇ ଯାଉଛନ୍, ହେନ୍ତା କମ୍ପାନୀ ବାଲେକୁ ଉଠଉନ୍। ପୁଲିସ୍ ପ୍ରଶାସନକେ ବି ଅନୁରୋଧ କି ଚାଷୀ କେନ୍ଥିର୍ ଲାଗି ଆନ୍ଦୋଳନ କରୁଛେ, କାଣା ଏ ଯେ କଥାବାର୍ତ୍ତା ବୁଝୁନ୍ ଅର୍ ସରକାରର ପାୱାର ଦେଖେଇକରି ଯେନ୍ ଟେକି ନେଇଯାଉଛନ୍ ଆଦେଶ ମାନିକରି, ଚାଷୀର୍ ଦୁଃଖ୍ ଟିକେ ବୁଝୁନ୍ ଆଜ୍ଞା। ଆପଣମାନେ ଚାଷୀ ମେହନତ୍ କଲେ ଯାଏ ଆପଣମାନେ ଅଫିସ୍‌ରେ ବସିକରି ଭାତ୍ ତୁନ୍ ଖେଇ ପାରୁଛନ୍, ହେଲେ ଚାଷୀର୍ ଦୁଃଖ୍ କିହେ ନାଇଁ ବୁଝବାର୍। ଚାଷୀ ଯେତେବେଲେ ଆନ୍ଦୋଳନ କରୁଛେ ତାହାକୁ ଉଠେଇ ନେଇଯାଉଛନ୍। ହେଲେ ମୁଇଁ ସବୁ ପୁଲିସ୍ ପ୍ରଶାସନକେ, ସରକାରକେ ଅନୁରୋଧ କରୁଛେ କି ଏନ୍ତା ଯେ ଡୁପ୍ଲିକେଟ୍ ସାର୍ ଔଷଧ ବିକୁଛେ, ତାର୍ କମ୍ପ୍ଲେନ୍ ନେଲେ ପୁରା ତାର୍ କମ୍ପାନୀ ବ୍ୟାନ୍ କରିନଉନ୍ ଓ ତାହାକେ ବହୁତ ବଡ଼୍ ଫାଇନ୍ ପକଉନ୍ ଯେ ଦୁଇ ନମ୍ବର୍ ଗଲତି ଅର୍ କେନ୍ସି କମ୍ପାନୀ ନାଇଁ କରବେ। ଏତ୍କି ସରକାର ଠାନେ କୋଶଲ ମାଟି ଚାଷୀ ଆଡ଼ୁ ସବ୍ ଆମେ ଅନୁରୋଧ କରୁଛୁ ଚାଷୀମାନେ କି ଆପଣମାନେ ଇ କମ୍ପାନୀମାନଙ୍କର ଉପରେ କଡ଼ା କାର୍ଯ୍ୟାନୁଷ୍ଠାନ ନଉନ୍ ଅର୍ ଚାଷୀକେ ଟିକେ ସହଯୋଗ କରୁନ୍। ଆଉ ସମସ୍ତଙ୍କୁ ଅନୁରୋଧ କି ଇ ଭିଡ଼ିଓ ଯଦି ଭଲ୍ ଲାଗଲା କି ସରକାରକେ ଆମେ ଯଦି ଖରାପ କହିଛୁ ବେଲେ ଆପଣମାନେ କମେଣ୍ଟ କରବେ। ଅର୍ ସମସ୍ତଙ୍କୁ ଅନୁରୋଧ କି ଭିଡ଼ିଓଟା ପୁରା ସମକିରର୍ ପାଖେ ସେୟାର କର ଯେ ସରକାର ଦେଖବେ ଓ ଚେତବେ ଓ ଚାଷୀମାନଙ୍କୁ ସହଯୋଗ କରବେ। ଏତ୍କି ସମସ୍ତଙ୍କୁ ଅନୁରୋଧ।